ତ ଦୋସ୍ତ, ଦେଖିପାରୁଥିବ, ଏଇଟା ହଉଛେ ଆମର ଗାଁର ସବକନୁ ଡେଞ୍ଜର ଜାଗା। ଗୁମ୍ଫା ଭିତରେ ଖୁଦାଇ କରୁଛୁ ଆମେ। ତ କାଣା ଅଛି ଇ ଗୁମ୍ଫା ଭିତରେ? କାଣା ରହସ୍ୟମୟ ଜିନିଷଟା ମିଲବା? ଜିନ୍ଦଗି ଆର୍ ମୌତର ସବାଲକେ ଆମେ ଦାଉ ଲଗେଇ କରି ଆମେ ଗୁମ୍ଫା ଭିତରେ କୁଡ଼ବା ଲାଗି ପଶିଛୁ। ବାହାରି ସାରିଛୁ ଆମର ଗାଁ ନୁ, ଆଉ ଗୋଟେ ଲୋକେସନକେ ଆମେ ଯାଉଛୁ। ଇନୁ ଆମର ଲ୍ୟାବ୍ ରଖି ସାରିଲୁ ନା, ଆଉ ଆମେ ଇଆଡ଼ୁ ଚଢ଼ମା। ଦେଖିପାରୁଥିବ ଡଙ୍ଗର କେନ୍ତା ଦିଖୁଛେ ଯେ। ତ ଯିମା ଚାଲ। फिर तुम कभी आई ना, हमारे बिना रोज घबराओगी बदन पे। ତ ଦୋସ୍ତ, ଆମେ ପହଞ୍ଚି ସାରିଛୁ ଆମର ଲୋକେସନକେ, ଆଉ ଟାଇମଟା ହେଇଛେ 11:30। ତ ଭିତରକେ ଏଣ୍ଟ୍ରି। ଚଷମା ଟିକେ ଖୋଲି ଦो। ଏଣ୍ଟ୍ରି କରମା ଭିତରକେ। ରୋହନ ଯା ଚଢ଼ବା ଲାଗି କୋସିସ କରୁଛେ ଗୋଟେ ଜାଗାରେ, ଧର ସକାଳ ଚଢୁଛେ, ଦେଖ। ଆମେ ଅଧା ଦୂର ଚଢ଼ି ସାରିଲୁ ନା, ସିଆଡ଼େ ଦୁଇ ଜଣ ଆଗକେ ଗଲେ ନା, ମୁଇଁ ପଛେ ଟିକେ ଅଛେ। ତ ଦୋସ୍ତ, ଦେଖିପାରୁଥିବ ଆମେ ଆମର ଗାଁ ଡଙ୍ଗର ଉପରକେ ଚଢ଼ି ସାରିଛୁ, ଆଉ ଗୋଟେ ଗୁମ୍ଫା ଅଛେ, ଭିତରକେ ଆମେ ପଶମା। ତ ଦେଖମା ଗୁମ୍ଫା ଭିତରେ କାଣା କାଣା ମିଲବା ଯେ। ତାର ଆଗରୁ ଦେଖିପାରୁଥିବ ଆମର ଡଙ୍ଗର ଉପରେ ଗୋଟେ ମନ୍ଦିରଟେ ଅଛେ ଛୋଟଟା। ଏ ମନ୍ଦିରକେ ଯିଏ ବି ଆସଲେ ପଥର ଗୋଟେ ନେଇକରି ରଖିଦେସେ ସେଠି। ତ ଭିଡିଓକେ ଦେଖୁଥିବ, ଆମେ ଗୁମ୍ଫା ପାଖକେ ଯିମୁ, ରହସ୍ୟମୟ ଗୁମ୍ଫାର କାଣା କାଣା ଦେଖବାର୍ ଲାଗି ମିଲବା ଯେ। ତୁମର ଭଞ୍ଜା ଆଗୁ ଆଗୁ ପଲାନା, ପଛେ ପଛେ ଯାଉଛେ। ତ ଦୋସ୍ତ, ଦେଖିପାରୁଥିବ ଇଆଡ଼େ ଗୋଟେ ଗୁମ୍ଫାଟେ ଅଛେ। ନାଇଁ। ଆଉ ଆମର ଗାଁ ଗୋଟେ ଏନ୍ତା ଗୋଟେ ଗୁମ୍ଫାଟେ ଯେଟା ଆମେ ଏ ବିଷୟରେ କିଛି ନି ଜାନବାର। ବାକି ଭିତରେ ସମ୍ବଲପୁର ବହୁତ କାଣା କାଣା ମିଲିସି ଦେଖବାର୍ ଲାଗି, ଭୂତ ପ୍ରେତ ରାଖିଆ। क्या बोला तूने? ମୁଇଁ ଠକୁଛେ ହୋ, କିଛି ନି ମିଲେ। कहना क्या चाह रहे हैं भाई आप? ତ ଭିତରକେ ଟିକେ ଢୁକି କରି ଦେଖମା କାଣା କାଣା ମିଲବା ଭିତର ଟିକେ। मेरे को जाना पड़ेगा, मेरे को जाना। ତ ଗାଇଜ, କାଣା ରହସ୍ୟ ଆମର ଗାଁର ଗୁମ୍ଫା ଭିତରେ? ତ କାଣା ଦେଖବାର୍ ଲାଗି ମିଲବା ଏ ଭିତରେ ଆମକେ? ତ ଭିତରକେ ଆମେ ଟିକେ ଏଣ୍ଟ୍ରି ମାରମା ଆଉ ଦେଖମା କାଣା କାଣା ମିଲବା ଯେ। ଆମେ ଏଥିନ ପଥର ମାନକେ ହଟାମା, ଆର୍ ଭିତରେ କାଣା ଅଛି ଟିକେ ଭିତରକେ ପଶିକରି ଦେଖମା। ଇ ପଥର ମାନକେ ସବ୍ ହଟାମା। ତ କାଣା ଅଛି ଇ ଗୁମ୍ଫା ଭିତରେ, କାଣା ରହସ୍ୟମୟ ଜିନିଷଟା ମିଲବା, ଆମେ ତ ନାଇଁ ଜାନି। ବାକି ଭିତରେ କେତେ ଲୋକ କହେସନ୍ କି ବହୁତ କିଛି ଖାଜାନା ମିଲବା। ତ ମାମୁଁ ଭଞ୍ଜା ଆମେ ଖୁଦାଇ କରୁଛୁଁ, ଇଆଡ଼କେ ବହୁତ କୁଡ଼ି ଦେନୁ ନା। ତ ଦେଖୁଥିବ ଭିତରେ ଆମେ ଅଛୁ ଏଇଟା ଗୁମ୍ଫା ଭିତରେ। ମୋର୍ ଭଞ୍ଜା ଟିକେ ମତେ ହେଲ୍ପ କଲା ଲାଗୁଛେ, ବହୁତ ସାରା ହେଲ୍ପ କଲା ନା, ପସିନା ପସିନା ହେଇଗଲାନ ସବୁଆଡ଼େ। ତ ଆଗକେ ଭିତରକେ କୁଡ଼ମା, କାଣା କାଣା ମିଲବା କେ ଜାନି। ଜିନ୍ଦଗି ଆର୍ ମୌତର ସବାଲ ଚାଲିଛେ ଏଠାନେ। ଜିନ୍ଦଗି ଆର୍ ମୌତର ସବାଲକେ ଆମେ ଦାଉ ଲଗେଇ କରି ଆମେ ଗୁମ୍ଫା ଭିତରକେ କୁଡ଼ବା ଲାଗି ପଶିଛୁଁ। क्या बोला तूने? ତ ଦେଖୁଥିବ ଭିଡିଓକେ କେନ୍ତା ମସ୍ତ ଲାଗବା। ଇଆଡ଼େ ଜୀବନଟା ଧକ୍ ଧକ୍ କରୁଛେ, ଭଲ୍ ଭଲ୍ ଲାଗୁଛେ ଆର୍ ଖରାପ ଖରାପ ବି ଲାଗୁଛେ। ଖଜାନା କାଣା ମିଲବା ଭିତରକେ ଟିକେ ଦେଖମା। ତାର ଆଗରୁ ଆମକେ ବହୁତ କିଛି ମିଲବାର ଆର୍ ମିଲି ବି ଯାଇଛେ। ଦେଖୁଥିବ ଏଇଟା ଗୋଟେ ହାଡ଼ ହେ, ବାଘ ହାଡ଼। क्या बोला तूने? ତ ଭିତରେ କାଣା ଆଉଥିବା ଯେ ତ ମତେ କିଛି ହେନ୍ତା କିଛି ନି ଲାଗବା। ବାକି ଏନ୍ତା ହାଡ଼ ମାନେ ବହୁତ ସାରା ମିଲବା ବୋଲେ ତାକେ ଟିକେ ଆମେରିକାକେ ନେଇକରି ଟେଷ୍ଟ କରାମା। चल झूठा। ଯେ ଆମେ ଏଇ ଭିତରକେ ଖୋଦାଇ କଲା ବେଲେ ଆମକେ ମିଲିଛେ ଗୁଟେ ବାଘର ହାଡ଼, ଦେଖି ପାରୁଥିବ। ମନୁଷ ହାଡ଼ କି ବାଘ ହାଡ଼ ତ ମୁଇଁ ନି ଜାନି। ବାକି ଆଗକେ ଟିକେ ଦେଖମା ଗୁମ୍ଫା ଭିତରେ କାଣା ଅଛି ଟିକେ। ଚାଲ ଭଞ୍ଜା, ଟିକେ ଏଣ୍ଟ୍ରି ମାରମା ଭିତରକେ। ତ ଗାଇସ୍, ମୁଇଁ କ୍ୟାମେରାକେ ଟିକେ ଭିତରକେ ନେଇକରି ଯିମି, ଦେଖବ କାଣା ମିଲବା ଯେ। ତ ଗାଇସ୍, ଦେଖି ପାରୁଥିବ ଗୁମ୍ଫାଟା ଟିକେ ଅନ୍ଧାର ଅଛି ଯେ ଆମର କ୍ୟାମେରା ଟିକେ ଦେଖି ନି ପାରବାର। ତ ଏଣ୍ଟ୍ରି ମାରମା ଭିତରକେ ଗାଇସ୍। ତ ଗାଇସ୍, ମୁଇଁ ଧୀରେ ଧୀରେ ଯିମି, ଇଆଡ଼େ ତ ପଶି ନାଇଁ ହୁଏ, ଖାଲି ମୁଇଁ କ୍ୟାମେରାକେ ପଶାମି। ତ ଦେଖି ପାରୁଥିବ ଭିତରେ ଆଉ ପୁରା କେନ୍ତା ଅଛି ତା। ତ ବାହାରି ହଟାକେ। ତ ଭିତରର ଦୃଶ୍ୟଟା କେନ୍ତା ଥିଲା ଦେଖଲା ତ। ତ ଇଟାକେ ଖୋଦାଇ କର୍ମା, ଆଉ 2-4 ଦିନ ପରେ ଆଉ ଗୁଟେ ଭିଡିଓ ବନାମା। ତ ଭିତରେ କାଣା କାଣା ମିଲବା ତମକେ ଦେଖାମା। ତ କାଣା ରହସ୍ୟ ଅଛେ ଏଇ ଭିତରଟା, ଆଉ କାଣା ଦେଖବା ଲାଗି ମିଲବା, ଟିକେ ମୋର୍ ଭିଡିଓଟି ଦେଖବା ଲାଗି ମୋର୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରୁଥିବ। ଆଉ ଭିଡିଓଟା ଟିକେ ଅଧେ ଯଦି ଭଲ ଲାଗଲା ବୋଲେ ଲାଇକ୍ କରବ, ଆଉ ଭିଡିଓଟା ଭଲ ନାଇଁ ଲାଗଲା ବୋଲେ ଡିସଲାଇକ୍ ଟେ ମାରିଦେବ। ହଟାକେ ବାହାରୁଛେ, ମୋର୍ ଅବସ୍ଥା କାଣା ହେଇଛି ତମେ ଟିକେ ଦେଖବ। ଭିତରକେ ଢୁକି ଦେଇଥିଲୁ। ତ ଗାଇସ୍, ଇଏ ମୋର୍ ଅବସ୍ଥା ଏତ୍କା ଏନ୍ତା ହେଇଛେ। ତ ଭିତରେ ଗୁମ୍ଫା ଭିତରେ ବହୁତ ସାରା ଆମକେ ଦେଖବାର୍ ଲାଗି ବହୁତ ମିଲଲା କିଛି କିଛି ଜିନିଷଟା। କୁଡ଼ୁମ କୁଡ଼ାମ ଫିଟି ଯାଇଛେ ଟିକେ ମୁଁ। ଟିକେ ସଫା ସୁତରା କର୍ମା, ଟିକେ ଯିମା। ଚାଲ ଭଞ୍ଜା। ତ ଦୋସ୍ତ, ଦେଖିପାରୁଥିବ, ଏଇଟା ହଉଛି ଆମର ଗାଁର ସମ୍ପୂର୍ଣ୍ଣ ଡେଞ୍ଜର ଜାଗା। ଆଉ ଭଞ୍ଜା, ଟିକେ ଇଆଡ଼େ ଟିକେ ଦେଖେଇ ଦେ ତ କେନ୍ତା ଅଛୁ ଯେ। ଯାହାକେ ଯଦି ବି ମରବାର ଅଛି ବୋଲେ ଏଇ ଜାଗାକେ ଆସବ। मेरे को जाना पड़ेगा, मेरे को जाना। କାଏଁ ଯେ ବୋଲେ ଆମର ଗାଁର ସବକନୁ ଡେଞ୍ଜରସ୍ ଜାଗା ହଉଛେ ଏଇଟା। ଇନ ମରବାର ଲାଗି କିଛି କରବାର ବି ନି ପଡ଼େ। ଏ ସିଧା ଏଠାନୁ ଆସିକି ଟିକେ ଖସି ଦେବାର ପଡ଼ବା। ଏଇଟା ଇନୁ ପଡ଼ଲେ ଲୋକର ଜୀବନ ସିଧା ତଲକେ ନି ଉପରକେ ପଲାବା। ଏନ୍ତା ବି ତ ଉପରକେ ଯାଏସି। ମୁଇଁ କିଛି କହି ନି ଜାନି, ତ ଆଗକେ ଚାଲ ଯିମା। ତ ଗାଇସ୍, ଆମେ ଡଙ୍ଗରର ସିଆଡ଼େ ଥିଲୁ, ତ ଆଉ ଗୋଟେ ଜାଗାକେ ଆସିଛୁ, ଯେନ୍ ଜାଗା କି ଆମର ଗାଁର ନାଁ ରଖ୍ସି। क्या बोला तूने? ଅଛି ସବକନୁ ବଡ଼ ଜାଗାଟେ ଆଉ ସବକନୁ ବେହତରିନ ଜାଗାଟେ। ତ ଭଞ୍ଜା, ତ ଆମେ ତମକେ ଗୋଟେ ଖାସ୍ ଜିନିଷଟେ ଦେଖାମୁ, କାଏଁ ଯେ ବୋଇଲେ କି ଏନ୍ତା ଗୁଟେ ଜିନିଷଟେ ମୁଇଁ ତମକେ ଦେଖାମି, ତମେ ନୋଟିସ୍ କରି ପାରୁଥିବ, ସିଆଡ଼େ ଦେଖି ପାରୁଛ ତ? ହଁ, ଆଉ ଦେଖ, ହେଡ଼କି ବଲ୍ ଚୁର୍ଛେ, ମୁଇଁ ତ ମୋର୍ ଜିନ୍ଦଗିଟେ ନି ଦେଖବାର୍। ଏଇଟା ହଉଛେ ଆମର୍ ଦୁନିଆ, ଆମର୍ ୱାର୍ଲଡର ସବକନୁ ବଡ଼ ଚୁଲ୍ ଏଇଟା। ତ ଦୋସ୍ତ, ଭିଡିଓଟା ବହୁତ ଲମ୍ବା ହେଇ ସାରଲା ନା, ତ ଇନୁ ଭିଡିଓଟା ଖତମ କରମା। ତ ଭିଡିଓଟା ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ ଆଉ ସେୟାର ଟିକେ କରିଦେବେ। ତ ଟାଟା, ବାଏ ବାଏ।